ବିଜୁ ଜନତା ଦଲର ଦୁର୍ନୀତି ଇହାଦେ ସାମନାରେ ଆପଣମାନଙ୍କର ସାମନାକେ ଆଉଛେ। ଆର୍ ଯେନ୍ ପାଣ୍ଡିଆନ ମୁଇଁ ସନ୍ନ୍ୟାସ ନେଇଗଲିନ ବୋଲିକରି ଓଡ଼ିଶାବାସୀକୁ ଭୁଆଁ ବୁଲୁଛନ୍, ଇହାଦେ ସେ ବି ପର୍ଦାର ପଛେ ଥାଇକରି ତାକର କାରୁକାର୍ଯ୍ୟ ଚଲେଇଛନ୍ ତେଲ୍। ଆର୍ ଆପଣମାନଙ୍କର ସାମନାରେ ଆର୍ ଗୁଟେ ତଥ୍ୟ ମୁଇଁ ଥୁଇବାର୍କେ ଚାହୁଁଛେ। ମୋର୍ ପ୍ରିୟ ଦର୍ଶକ ବନ୍ଧୁମାନେ, ମତେ ଦେଖୁଥିବାର ମୋର୍ 4.5 କୋଟି ଓଡ଼ିଶାବାସୀ, ଯେ ନିର୍ବାଚନ ପୂର୍ବରୁ ଯେନ୍ ମୁଖ୍ୟମନ୍ତ୍ରୀର ହାତ ଥରୁଥିଲା, ଦୁଇ ଜଣ ବଡିଗାର୍ଡ ହାତ ଧରିକରି ତାହାକୁ ନିଆ ଅନା କରୁଥିଲେ, ନିର୍ବାଚନ ସରିଗଲା ପରେ ସେ ମୁଖ୍ୟମନ୍ତ୍ରୀ ଇହାଦେ ଫିଟ୍ ଅଛନ୍, ତାକର ହାତ ବି ନାଇଁ ଥରବାର ଆର୍ ନିଜେ ଚଲାବୁଲା କରି କରି ଅଛନ୍। କାରଣ କାଣା, ଆପଣମାନେ ସମସ୍ତେ ଜାନୁଛନ୍ ଆର୍ ବିଚାରକେ ବି ଆନୁନ୍ ଯେ ମୁଖ୍ୟମନ୍ତ୍ରୀର ଜୀବନ ନେବାର ଉପରେ ଥିଲେ ଭିକେ ପାଣ୍ଡିଆନ, ଯେ କି ଭୈରବ ପାଣ୍ଡିଆନ ଆଜ୍ଞା, ସେ ଗୁଟେ ଭୈରବ ପାଣ୍ଡିଆନ ଆନ୍, ଯେ କି ଓଡ଼ିଆ ଭାଷାଭାଷୀକେ ନାଇଁ ଜାନି, ଓଡ଼ିଆର ସାହିତ୍ୟ ସଂସ୍କୃତି ପରମ୍ପରା ବାବଦରେ ଅବଗତ ନୁହେସନ୍, ଆର୍ ବିଜୁ ଜନତା ଦଲକେ ତଲିତଲାନ୍ତ କରବାର ଆର୍ ହରାବାର ମୁଖ୍ୟ ଖଳନାୟକ ଭୂମିକା ନେଇଛନ୍ କାର୍ତ୍ତିକ ପାଣ୍ଡିଆନ ବାବୁ। ଜୁହାର ଦର୍ଶକ ବନ୍ଧୁ, ଯେନ୍ ମୋର୍ ଭାଇ ବହେନ ମାନେ ମତେ ଦେଖୁଛନ୍, ମୋର୍ ଥୁ ସାନ୍ ଲୋକକୁ କେତନି କେତେ ସ୍ନେହ ଆର୍ ଆଶୀର୍ବାଦ ହେ। ମତେ ଦେଖୁଥିବାର ମୋର୍ ବଡ଼ ବଡ଼ଖା ମାନତା ଲୋକମାନକୁ ଜୁହାର କରି କରି ଅଧ୍ୟାୟକେ ମୁଇଁ ଷ୍ଟାର୍ଟ କରୁଛେଁ। ଆର୍ ଆପଣମାନଙ୍କର ସାମନାରେ ଗୁଟେ ସିଧା ସିଧା ସତ୍ୟାସତ୍ୟର ତଥ୍ୟ, ପ୍ରାମାଣିକ ତଥ୍ୟ ମୁଇଁ ଆପଣମାନଙ୍କର ସାମନାରେ ଅବଗତ କରାବାର୍କେ ଚାହୁଁଛେଁ। ବିଭିନ୍ନ ନ୍ୟୁଜ୍ ଚ୍ୟାନେଲକେ ଆପଣ ଦେଖୁନ୍, ତାର ଆଗରୁ ଗୁଟେ ଦୁଃଖଦ ବିଷୟଟେ ଆପଣମାନଙ୍କର ସାମନାରେ ମୁଇଁ ରଖମି ଯେ ଯେନ୍ ପ୍ରଣବ ପ୍ରକାଶ ଦାସ ଓଡ଼ିଶାର ବିଜୁ ଜନତା ଦଲର ସଂଗଠନ ସମ୍ପାଦକ ଥିଲେ, ସେ ତାକୁ ଯେନ୍ ସରକାରୀ କ୍ୱାର୍ଟରଟା ମିଲିଥିଲା, ସେ ସରକାରୀ କ୍ୱାର୍ଟରକେ ସରକାରନୁ କୌଣସି ପ୍ରକାର ଅନୁମତି ନାଇଁ ଆନିକରି 9 ଲକ୍ଷ ଟଙ୍କାର କାମ ହେଇଛେ ବୋଲିକରି ଦେଖେଇଛନ୍, କିନ୍ତୁ ତାହା 3 କୋଟି ଟଙ୍କାର କାମ ହେଇଛେ। ସୁଇମିଂ ପୁଲ ନୁ ଥେଇକରି ଆଲିଶାନ ବଙ୍ଗଲା, ତାକର ଭିତରେ ଯେନ୍ ଅଛେ ଗୁଟେ ଅଣ୍ଡରଗ୍ରାଉଣ୍ଡ କୋଠରୀ ମାନେ, ସେ ଭିତରେ ସେ କାଣା କରୁଥିଲେ, ଓଡ଼ିଶାବାସୀ ଆପଣମାନେ ସ୍ପଷ୍ଟ ଅନୁମାନ କରୁଥିବେ ଯେ ଯେତେବେଲକେ ତାହାକୁ ସରକାର ନୋଟିସ ଲଗେଇଛନ୍ କ୍ୱାର୍ଟର ଛାଡ଼ ବୋଲିକରି, ସେ ନିଜେ ନିଜେ ତାକର ଦାମୀ ଦାମୀ ଜିନିଷ ମାନକୁ ଆର୍ ଘରକେ ଭାଙ୍ଗବାର୍କେ ପଡୁଛେ। ଇଟା କେତେ ଦୂର ତକ୍ ଯଥାର୍ଥତା ହେ, ଓଡ଼ିଶାବାସୀ ଆପଣମାନେ ବିଚାର କରବେ। ଯେନ୍ ମୁଖ୍ୟମନ୍ତ୍ରୀ ନିର୍ବାଚନ ପୂର୍ବରୁ କୌଣସି ସଭାକେ ଗଲେ ତାକର ହାତ ଥରୁଥିଲା, ବଡିଗାର୍ଡ ଧରିକରି ଯିବାର୍କେ ପଡୁଥିଲା, ସେ ଇହାଦେ ଫିଟ୍ ଅଛନ୍, ଏକଲା ଯାଉଛନ୍, ତାକର ହାତ ଗୋଡ଼ ଆର୍ ନାଇଁ ଥରବାର୍। କେନ୍ ପ୍ରକାରର ଇଞ୍ଜେକ୍ସନ ଆର୍ ମେଡିସିନ ତାହାକୁ ପାଣ୍ଡିଆନ ବାବୁ ପ୍ରୟୋଗ କରୁଥିଲେ, ସେ କଥା ବି ଆପଣମାନେ ହିଁ ବିଚାର କରବେ। ଆର୍ ଇ ତଥ୍ୟଟା ଆପଣମାନଙ୍କର ସାମନାରେ ଥୁଆ ହଉଛେ। ବିଜୁ ଜନତା ଦଲର ଅଗଣିତ କର୍ମୀ ଯେନ୍ ମାନେ ଶୁଭେଚ୍ଛୁ ଆନ୍, ସେ ଭାଇମାନକୁ, ସେ ଦଦାମାନକୁ, ସେ ମୋର୍ ମା ମାଉସୀମାନକୁ ମୁଇଁ ସିଧାସଳଖ ଆପଣମାନକୁ ହାତ ଯୋଡ଼ି କରି ବିନମ୍ରତାର ସହିତ କହେବାର୍କେ ଯାଉଛେଁ, କେନ୍ସି ଦଲକେ ବଦନାମ କରବାର୍, କେନ୍ସି ବ୍ୟକ୍ତି ବିଶେଷର ହୃଦୟକେ ଦୁଖାବାର୍ ମୋର୍ ଭିଡିଓ ବାର୍ତ୍ତା କି ମୋର୍ ଭିଡିଓର ଉଦ୍ଦେଶ୍ୟ ନୁହେସେ। ସରକାରୀ ଦଲରେ ଯିଏ ବି ଥାଉ, ଅନ୍ୟାୟ ଯେହିଁ ବି ଦେଖମୁ, କଲେକ୍ଟର ହଉ, ଏମଏଲଏ ହଉ କି ମନ୍ତ୍ରୀ ହଉ, ନିଶ୍ଚିତ ହିସାବେ ଆମେ ବିରୋଧ କରମୁ ଆର୍ ସତ୍ୟାସତ୍ୟ ଆପଣମାନଙ୍କର ସାମନାରେ ଥୁଆ ହେବା। ଯେ ଇଟା ଯେନ୍ ଇହାଦେ ଆପଣମାନଙ୍କର ସାମନାରେ ପର୍ଦାଫାଶ ହଉଛେ, ଯେନ୍ ପାଣ୍ଡିଆନ ଆମର୍ ଜଗନ୍ନାଥ ସଂସ୍କୃତିକେ, ଜଗନ୍ନାଥକେ ସେ ଟେମ୍ପୁ ଡାଲା ଥୁ ବସେଇ କରି ବୁଲେଇଛନ୍, ଭିକ୍ ମଗେଇଛନ୍, ତାର୍ ତ ପରିଣତି ବିଜୁ ଜନତା ଦଲ ପାଇ ସାରିଛେ, ଇଥୁ କହେବାର୍ ନାଇନ। ଯେନ୍ ବ୍ୟକ୍ତି ସନ୍ନ୍ୟାସ ଘୋଷଣା କରି ସାରିଛେ, ସେ ବି ଇହାଦେ ପର୍ଦା ପଛେ ଥାଇକରି ତାର୍ ଭୁଲକେ ଲୁକାବାର୍କେ ଯେନ୍ ପ୍ରକାରର ପ୍ରରୋଚନା ଦଉଛନ୍, ମୁଇଁ କହେମି ନୂଆ ସରକାରକେ, ମୋହନ ମାଝୀ ସରକାରକେ, ପ୍ରଣବ ପ୍ରକାଶ ଦାସ ଆର୍ ପାଣ୍ଡିଆନକେ ଅତି ଜଲଦି ଆରେଷ୍ଟ କରାଯାଉ ଆର୍ ଝାରପଡ଼ାର କୋଠରୀ ମାନକୁ ପୁରା ପୁରା ସଫା କରାଯାଉ ଆର୍ ଇମାନେ ଯେନ୍ତା ଆଜୀବନ କାରାଦଣ୍ଡ ପାଏବେ, ସେଥିର୍ ସରକାର ପୁନର୍ବିଚାର କରୁ, ଫେର୍ ଥରେ ବିଚାର କରୁ। ଅନ୍ୟାୟ, ଅତ୍ୟାଚାର, ଦୁର୍ନୀତି, ଭ୍ରଷ୍ଟାଚାର, ଦୁରାଚାର ଇଟା ଦୂର ହେବା ବୋଲି ଖାଲି ନାରା ଦେଲେ ନାଇଁ ଚଲେ ଆଜ୍ଞା, କରି କରି ଦେଖାବାର୍କେ ପଡ଼ବା। ଆଜ୍ ସରକାର ବସବାର ବି 15 ଦିନ, 17 ଦିନ ସରିଗଲାନ। କେତେ ପ୍ରକାରର ଆପଣମାନେ ଆଗକେ ଡେଭଲପମେଣ୍ଟ କରେଇଛନ୍, ସେଥିର୍ ବି ରିପୋର୍ଟ କାର୍ଡ ପବ୍ଲିକ ସାମନାରେ ଆପଣଙ୍କୁ ଥୋଇବାରକେ ପଡ଼ବା। ମୁଇଁ ତ ଗୁଟେ ଜିନିଷ କହେମି ଆଜ୍ଞା, ଇମାନେ ପଟ୍ଟା ପାଇଥିଲେ ନ ଓଡ଼ିଶା ନୁ ବିଜୁ ଜନତା ଦଲ ବାଲେ, ତାକର ନାଁରେ ଓଡ଼ିଶା ରେଷ୍ଟ୍ରି ହେଇସାରିଛେ ବୋଲିକରି ଭାବୁଥିଲେ। ସେଟା ଯେତେବେଲକେ ଇହାଦେ ହାରିଗଲେ, ତଲି ତଲାନ ଧେଇଗଲେ, ଇହାଦେ ବି ତାକର ହାର ସ୍ୱୀକାର ନାଇଁ କରି। ଆର୍ ଯେ ପୂର୍ବତନ ମନ୍ତ୍ରୀ ଥିଲେ ରଘୁନନ୍ଦନ ଦାସ, କାଲକା ଅତି ଗୁଟେ ଦୁଃଖର ବିଷୟ ଆପଣମାନଙ୍କର ସାମନାରେ ଥୁଛେଁ ଯେ ଅର୍ଗସ ନ୍ୟୁଜ୍ ଚ୍ୟାନେଲର ଗୁଟେ ସାମ୍ବାଦିକ ଭଉଣୀ ଜଣେ ରିପୋର୍ଟିଂ କରବାରକେ ଯାଇଥିଲା ବେଲକେ ତାକର ପୁଷା କୁକୁର ତାହାକୁ ଛାଡ଼ିଛନ୍, ମାରପିଟ କରିଛନ୍। ଇଟା କେତେ ଦୂର ତକ୍ ଯଥାର୍ଥତା? ଆର୍ ଇମାନେ ଇହାଦେ ବି ହାର ତାକର ସ୍ୱୀକାର କରି ନୁହେଁ ପାରନ୍ତେ। ତଥାପି ବି ସରକାର ମୂକ ସାଜିଛେ, ନୀରବ ସାଜିଛେ, ଆରେଷ୍ଟ କାଁ କରି ତାହାକୁ କରା ନାଇଁ ଯିବାର? ଗୁଟେ ସାମ୍ବାଦିକାର ପ୍ରତି ଇ ପ୍ରକାର ଦୁର୍ବ୍ୟବହାର ଓଡ଼ିଶାରେ ବରଦାସ୍ତ କରା ନାଇଁ ଯାଏ। ଯେନ୍ ଅର୍ଗସ ନ୍ୟୁଜ୍ ସବୁବେଲେ ସତ୍ୟାସତ୍ୟ ଦେଖେଇଛେ, ସରକାରର ବିରୋଧରେ ଦେଖେଇଛେ, ସେମାନେ ମାରପିଟ ଖାଇଛନ୍, ମିଥ୍ୟା ମାମଲା ତାକର ଉପରେ ଦିଆଯାଇଛେ। ଇଥୁ ବି ପବ୍ଲିକ ଟିକେ ପ୍ରତିବାଦ କରୁନ୍ ଆଜ୍ଞା। ନ୍ୟାୟ ସାଙ୍ଗେ ରହୁଁ, ଅନ୍ୟାୟ ଦିଗକେ ଯିବାର ନାଇନ। ଆର୍ କେତେ କେତେ ବାହାରତେଲ ଯିବା, ମୂଷା ଦୁଏଲ ଖୁଲତେଲ ଗଲା, ଆର୍ କେତେ କେତେ ବାହାରତେଲ ଯିବା। ଇ ବିଜୁ ଜନତା ଦଲର ଦୁର୍ନୀତି, ଦୁରାଚାର ଆର୍ ଅନ୍ୟାୟ ଆପଣମାନକୁ ଦେଖବାରକେ ସେଟା ବାକି ରହେଲା। ଆମେ ମୁହୁଁନୁ ଯେନ୍ ଖୁଲୁଛୁଁ, ବିଭିନ୍ନ ମହଲରେ ଭାଇମାନେ ବିଭିନ୍ନ ପ୍ରକାର ହୁଡ଼ା କୁଦା କମେଣ୍ଟ କରୁଛନ୍। ଆର୍ ପଦେ ମୁଇଁ ସୋର କରେଇ ନେବାରକେ ଚାହୁଁଛେଁ, ପାଣ୍ଡିଆନକେ ଗୁମାସ୍ତା ବୋଲିକରି ଗୁଟେ ଭିଡିଓରେ କହିଥିଲି। ଆର୍ ଆମର୍ ଅଞ୍ଚଳର ଗୁଟେ ଭାଇଟେ ମତେ ମା ଶବ୍ଦ ଉଚ୍ଚାରଣ କରିକରି ହୁଡ଼ିଥିଲେ, ସେ ତାକୁ ଆଜ୍ ମୁଇଁ ସୂଚାଇ ନେବାରକେ ଚାହୁଁଛେଁ। ଗୁମାସ୍ତାକେ ଗୁମାସ୍ତା ବଏଲେ ଯେନ୍ ବ୍ୟକ୍ତିର ଲାଗି ଆଜକା ବିଜୁ ଜନତା ଦଲର ସରକାର ପଲେଇଗଲା, ଇହାଦେ କେନ୍ ପ୍ରକାର ଭାଷା ତାହାକେ ବିଜୁ ଜନତା ଦଲର କର୍ମୀମାନେ ଦଉଛନ୍। जो जीता वही सिकंदर, ଯେ ଜିତିଗଲା ତାର୍ ପଛ୍ ଧର୍ମା। ବହୁତ ରିସ୍କ ନେଇକରି ସରକାର ବିରୋଧରେ ଭିଡିଓମାନେ ଆମେ ବନେଇଛୁଁ। ଇହାଦେ ବି କିଛି ଖଳ ପ୍ରକୃତିର ଲୋକ ବିଭିନ୍ନ ପ୍ରକାର ମିଥ୍ୟା ମାମଲା ଛନବାର ମୁଣେ ବି ଅଛନ୍, କିନ୍ତୁ ଭଗବାନ ଆମର୍ ସାଙ୍ଗେ ଅଛେ। ମୋର୍ ପ୍ରିୟ ଦର୍ଶକ ମଣ୍ଡଳୀ, ଯେନ୍ ମାନେ ବି ଦେଖୁଛନ୍, ଆପଣମାନଙ୍କର ବହୁମୂଲ୍ୟ ସମୟ ଟିକେ ଦେଇକରି ମୁଇଁ ପୁଣି ସେହି ଅନୁରୋଧ କରମି, ନିଜର ପରିବାରର ଭାଇଟେ କି ପୁଅଟେ ବୋଲିକରି ମୋର୍ ମୁଡ୍ ଉପରେ ଆଶୀର୍ବାଦଟେ ଥୁଇବେ। ଆର୍ ଯେନ୍ ମାନେ ବି ଦେଖୁଛନ୍, ମୁଇଁ ଆପଣମାନକୁ ମୁଡ୍ ନୁଆଇ କରି କୃତଜ୍ଞତା ଜ୍ଞାପନ କରବାର ସାଙ୍ଗେ ସାଙ୍ଗେ ଇ ଅନୁରୋଧଟା କରମି, ଦୟା କରି ଭିଡିଓକେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ଆର୍ ଆପଣଙ୍କର ମନକେ ଯଦି ଲାଗୁଛେ ଆଜ୍ଞା, ସବସ୍କ୍ରାଇବଟେ ନିଶ୍ଚିତ ଭାବେ କରବେ ବୋଲି ମୁଇଁ ବିନୀତ ଅନୁରୋଧଟେ ଆପଣମାନକୁ କରୁଛେଁ। ଇ ବିଜୁ ଜନତା ଦଲର ଅନ୍ୟାୟ, ଅନୀତି, ଦୁରାଚାର, ବିଭିନ୍ନ ପ୍ରକାର ଆଜ୍ 8 ମାସ ହେଲା ଭିଡିଓ ମାଧ୍ୟମରେ ଆପଣମାନକୁ ମୁଇଁ ଦେଖାତେ ଲଗୁଛେଁ। ହୁଡ଼ା ବି ଖାଇଛେଁ, ମୃତ୍ୟୁ ଧମକ ବି ସହିଛେଁ, ଆର୍ ସେଥିର୍ ଲାଗି ଭଗବାନ ସେତକେ ସତ୍ୟର ଜୟ କରେଇଛନ୍, ଆର୍ ବିଜୁ ଜନତା ଦଲକେ ହାର ସ୍ୱୀକାର କରବାରକେ ପଡ଼ିଛେ। ଉଚ୍ଚା ମହଲକେ ଦେଖୁନ୍, ପାଣ୍ଡିଆନ ବାବୁକେ ଦେଖୁନ୍, ଇହାଦେ ବବି ଦାସର କାରୁକାର୍ଯ୍ୟ ବାହାରିଛେ। ଧୀରେ ଧୀରେ, ଧୀରେ ଧୀରେ, ଧୀରେ ଧୀରେ ଯେତ୍କି ଲୋକ୍ ଅଛନ୍, ଦୁର୍ନୀତିର୍ ଚେର୍ ଯେତ୍କି ଦୂର ତକ୍ ଲମିଛେ, ନକଲି ସାର୍ଟିଫିକେଟ ନୁ ନେଇକରି, ରୋଡ ରାସ୍ତା ନୁ ନେଇକରି, ବିଭିନ୍ନ ପ୍ରକାର କଲ୍ୟାଣ ମଣ୍ଡପର ଦୁର୍ନୀତି ନୁ ନେଇକରି ସବୁ ଧୀରେ ଧୀରେ ବାହାରବା। ସରକାର ସବୁ ଖୋଲତାଡ଼ କରବେ ବୋଲି ଇ ଭିଡିଓ ବାର୍ତ୍ତା ଜରିଆରେ ଆମେ ଅନୁରୋଧ କରୁଛୁଁ। ଆର୍ ମୁଇଁ ବିଜେପି ସରକାରକେ ବି ଗୁଟେ ଅନୁରୋଧ କରମି ହାତ ଯୁଡ଼ି କରି, ଯେନ୍ ମାନେ ନବନିର୍ବାଚିତ ଏମଏଲଏ ମାନେ ହେଇଛନ୍ ଆର୍ ଯେନ୍ ପ୍ରକାର ନାରାଟେ ଦେଇକରି ପବ୍ଲିକ ତାହାକୁ ଭୋଟ ଦେଇଛନ୍, ସେ ନାରାକେ ଯଥାର୍ଥତା ରଖବେ ଆର୍ ଘରେ ନେ ବସିକରି କାମ କରବେ ବୋଲି ମୁଇଁ ଇ ଭିଡିଓ ବାର୍ତ୍ତାରେ ଅନୁରୋଧଟେ ଆପଣମାନକୁ କରୁଛେଁ। ଖାଲି କହି ନେଲେ ନାଇଁ ହଏ ଆଜ୍ଞା, କରବାରକେ ପଡ଼ବା। ଆର୍ ସବୁବେଲେ ଆମେ ମାନେ ଆପଣମାନଙ୍କର ସାମନାରେ ଅଛୁଁ, ନ୍ୟାୟ ସାଙ୍ଗେ ଅଛୁଁ, ସତ୍ ସାଙ୍ଗେ ଅଛୁଁ, ଅନ୍ୟାୟକେ ବରଦାସ୍ତ କରା ନାଇଁ ଯାଏ। ଆପଣମାନେ ଘରୁ ବାହାରୁନ୍, ଫୁଲମାଲ ପିନ୍ଧାବାରକେ ଆଗକେ ଆଗ୍ରହୀ ହେଇକରି ନାଇଁ ଯାଉନ୍। ଅଫିସ ମାନକୁ ଗସ୍ତ କରୁନ୍, ଥାନା ଆରୁ ଡାକ୍ତରଖାନା ଆର୍ ବ୍ଲକ ଅଫିସ ତିନଟା ଯଦି ସୁଧରି ଗଲା, ପବ୍ଲିକ ନିଶ୍ଚିତ ହିସାବେ ନ୍ୟାୟ ପାଇବେ। ଆର୍ ଇହାଦେ ବି ଅଫିସର ମାନେ ବିଜୁ ଜନତା ଦଲର ହରା ଡରା ନେତା ମାନଙ୍କର କଥାକେ ଇହାଦେ ବି ମାନୁଛନ୍ ତେଲ୍ ଆଜ୍ଞା, ମାନୁଛନ୍ ତେଲ୍, ଥାନାରେ ବି ମାନୁଛନ୍ ତେଲ୍। ସରକାର ପରିବର୍ତ୍ତନ ହେଇଗଲାନ। ଅଫିସର ମାନକୁ ମୁଇଁ ସୂଚନା ଦେବାରକେ ଚାହୁଁଛେଁ, ସରକାର ପରିବର୍ତ୍ତନ ହେଇ ସାରଲାନ, ଡବଲ ଇଞ୍ଜନର ସରକାର ବସି ସାରଲାନ। ଶରୀର ଭିତରକେ ଟିକେ କଥା ଢୁକୁନ୍, ଆର୍ ଅପ୍ରୀତିକର ବାତାବରଣ କି ଜନ ଆକ୍ରୋଶର ଶିକାର ହେବାର ଆଗରୁ ଅଫିସର ମାନେ ଟିକେ ସୁଧରି ଯିବାରକେ ମୁଇଁ ଅନୁରୋଧ କରୁଛେଁ। ଆର୍ ଯେନ୍ ମାନେ ବି ନବନିର୍ବାଚିତ ଏମଏଲଏ ମାନେ, ବିଜେପିର ଦାଦା ମାନେ, ଭାଇ ମାନେ, ଆପଣ ମାନେ ଅଛନ୍, ବିଭିନ୍ନ ପ୍ରକାର ଅଫିସ ଆର୍ ଥାନାକେ ଗସ୍ତ କରୁନ୍, ଘର ଭିତରେ ଗାଁ ଗାଁ ବୁଲି କରି ଫୁଲମାଲ ପିନ୍ଧେଇ ହେବାର ଆଗ୍ରହ ନାଇଁ ରଖୁନ୍। ପବ୍ଲିକ ଆପଣ ମାନକୁ ଆସ୍ଥା ରଖିଛନ୍, ଆପଣ ମାନଙ୍କର ଉପରେ ବିଶ୍ୱାସ ରଖିଛନ୍, ଆପଣ ମାନଙ୍କର ଉପରେ ଭରସା ରଖିଛନ୍। ସେ ଭରସା ଆର୍ ନ୍ୟାୟକେ ଆପଣ ମାନେ ସବୁବେଲେ ସେଥିର୍ ଉତ୍ତୀର୍ଣ୍ଣ ହେବେ ବୋଲିକରି ଆମେ ଆଶା ରଖୁଛୁଁ ଆର୍ ଅନୁରୋଧ କରୁଛୁଁ। ଜୟ ଶ୍ରୀରାମ, ଜୟ ମା ସମଲେଇ, ଜୟ ଜଗନ୍ନାଥ।